ଅଜୟ ଝାଡ଼ବା। ହାଇ ଗାଇସ୍, ଆମେ ଯାଇ ଯାଇଛୁ। ହଁ, ଆମର ଅଜୟ କେ ଦେଖ। କେନ୍ତା, କହିଦେ, କହିଦେ, ଆମର ସାଥେ। ଇଆଡ଼େ ଆମର ନୂଆ କଳାକାର ମାନେ ଆଇଛନ୍। ଇଆଡ଼େ ଦେଖ। ହେ ଗାଇସ୍, ଭିଡିଓ ନାଇଁ ଲାଗିଥା, ଲାଇନ୍ ଲାଗଲା ଭଲିଆ। ଦେଖବା ଲାଗି। ଆଜକେ ଦେଖାମା। ୱେଟିଂ ନେ ଥା, ଯେ ଜାନବ ନା ଦେଖିଲେ। ମକେ ତ ସବୁ ଜାନିଥିବ, ଯେନ୍ କି ମୁଇଁ ସୁଦାମା କମେଡି ଭିଡିଓ କମେଡି ମାନେ ବନାସି। ସୁନୀଲ ଦା କହିଛନ୍ ଯେ ମୁଇଁ ଆଜ୍ ନୂଆ କରି ବନାବାକେ ଆସିଛେଁ। ମୁଇଁ ବହୁତ ଧନ୍ୟବାଦ ଦେମି ସୁନୀଲ ଦା କି ଯେ ମତେ ସୁଯୋଗ ଦେବାକେ। ଆଜି ମୁଇଁ ପହେଲା କରି ସୁନୀଲ କମେଡି ନେ ପାଦ୍ ମାରିଛେଁ। ସୁନୀଲ କମେଡି କେ ନାଇଁ ଭୁଲବ, ଲାଇକ୍, ସେୟାର, ସବସ୍କ୍ରାଇବ କରବ। ମକେ ସବୁ ଜାନିଥିବ ନା, କେନ୍ ଦିନ ମୁଇଁ ଭ୍ଲଗ ବି ବନାସି, ରିଲ୍ସ ବି ବନାସି, ସବୁ କିଛି ବନାସି। ଧନ୍ୟବାଦ। ଡାଇରେକ୍ଟ ହଠାତ୍ ହାଇ କରୁଛୁ ନା ତୁମେ। ଏଟା ସୁନୀଲ କମେଡି ବନେଇଛୁ।